ହେଲୋ ଗାଇସ୍, ସବକେ ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛ? ଆଶା କରୁଛେଁ ଭଲକିନା ଥିବ। ମୁଇଁ ବି ଭଲକିନା ଅଛେଁ। ତ ଏଇଟା ମୋର ସେକେଣ୍ଡ ମିନି ବ୍ଲଗ୍ ଅଟେ, ବ୍ଲଗ୍ ଭିଡ଼ିଓ ହିଁ କୁହ, କାଁଜେ କି ଟିକେ ଏଇଟା ଲଙ୍ଗ୍ ହେଇଯାଇପାରେ। ତ କେତେ ସୁନ୍ଦର ଆମର୍ ଗାଁର ପାଣି ପବନ, କେତେ ଭଲ୍। ଏ ଜାଗାକେ ଆମେ ଛାଡ଼ିକିନା ହୁଏ ତ ପରିସ୍ଥିତି ନେ ପଡ଼ିକିନା ଆମକେ ବାହାରେ ରହି ପଡ଼୍ସି, ହଁ କି ନି? ଆମର୍ ବି ଏନ୍ତା ହିଁ କିଛି ବହୁତ ବଡ଼ ପରିସ୍ଥିତି ଖରାପ ଥିଲା, ଯେନ୍ ସମୟନେ କି ବହୁତ ବହୁତ ଦୁଃଖ ସବୁର ସାମ୍ନା କରି ପଡ଼ଲା। ସେଥିଲାଗି ମୋର୍ ମା ବାପା ମାନେ ବାଧ୍ୟ ହେନେ ଗାଁ ଛାଡ଼ବାର୍ ଲାଗିନ୍ ଆଉ ଆମେ ବାହାରେ ରହୁଥିନୁ, ବାହାରେ ହିଁ ଥିନୁ କହ। ତାପରେ ମୋର୍ ବାପା ମାନଙ୍କର୍, ମୁଇଁ ଯେତେବେଲେ 5 କ୍ଲାସ୍ ପଢ଼ୁଥିଲି, ସେତେବେଲେ ହିଁ ମୋର୍ ବାପାଙ୍କର ଏକ୍ସପାୟରି ହେଇଗଲା। ତ ଗାଁରେ ତ ହେନ୍ତା ବି କିଛି କାମ ବୁତା ନି ଥିସି, ତାର୍ ଲାଗିନ୍ ମୋର୍ ମା ମାନେ ବାହାରେ ହିଁ ରହେଲେ, ବାହାରେ ହିଁ ଆମକେ ପଢ଼ାଲେ ଲେଖାଲେ। ଯେହେତୁ ମାମୁଁ ଘର ବି ପାଖେ ଥିଲା, ପଢ଼ାଲେ ଲେଖାଲେ ଆଉ ଏଦିନ ସେଟେଲମେଣ୍ଟ ହେଇଗନୁ। କିନ୍ତୁ ଗାଁ ମକେ ବହୁତ କମ୍ ସମୟ ମିଲୁଥିଲା ଯିବାର୍ ଲାଗିନ୍। ଯେନ୍ଟାକି ଆମର୍ ଲକ୍ଷ୍ମୀ ପୂଜା ଜାନିଥିବ, ଆମର୍ ବଣେଇଦି ବହୁତ ଧୁମଧାମରେ ସବୁଆଡ଼େ ମାନସନ୍, କିନ୍ତୁ ଆମର୍ ଗାଁନେ ସ୍ପେସିଆଲି ମୋତେ ବହୁତ ଭଲ୍ ଲାଗ୍ସି। ତ ହେନେ ଲକ୍ଷ୍ମୀ ପୂଜାରେ ବର୍ଷନେ ଆମେ ଥରେ ଯାଉଥିନୁ ଆଉ ସେନେ ଗଲେ ଯେ ଆଉ ଆସିକ୍ ଲାଗି ଇଚ୍ଛା ନି ହଉଥାଏ। କିନ୍ତୁ କାଏଁ କରବ ନା, ଯେହେତୁ ଆମେ ବାହାରେ ଥିନୁ ଆଉ ସେନେ କିଛି କାମ ଧନ୍ଦା ନି ଥିଲା ଆଉ ଆମକେ ଦେଖିକ୍ ଲାଗି କେହି ଲୋକ୍ ନି ଥିନେ, ତ ଆମେ ବାଧ୍ୟ ହଉଥିନୁ ବାହାରେ ରହବାର୍ ଲାଗିନ୍। କିନ୍ତୁ ଏବେ ବି ମୁଇଁ ସେ ଗାଁକେ ଗଲେ ମକେ କାଁ ଲାଗି ଯେ କେ ଜାନେ ବହୁତ ଭଲ୍ ଲାଗ୍ସି। ଆମର୍ ଗାଁ ବଡ଼, ବହୁତ ବଡ଼ ନୁହେଁ। ଯିଏ ଯେ ବଣେଇନୁ ବିଲଙ୍ଗ କରୁଥିବ, ସେମାନେ ଜାନିଥିବ, ବଣେଇ ଭାତକି ପୋଷ ବେଶୀ ବେଶୀ ବଡ଼ ଗାଁ ନୁହେଁ, କିନ୍ତୁ ସେନେର ସୌନ୍ଦର୍ଯ୍ୟ ପୁରା ବହୁତ ଭଲ୍ ଲାଗ୍ସି। ତ ପରିସ୍ଥିତି ଖରାପ, କାଁ କରବ? ତ ଯଦି ଏତେ ଦୂର ତକ୍ ମୋର୍ ଭିଡ଼ିଓ ଦେଖିଲ ନା, ତ ଗୋଟେ ଫଟାଫଟ ଲାଇକ୍ ଆଉ ସବସ୍କ୍ରାଇବ୍ କରିଦିଅ ନା, ତାକି ଏ ମୋର୍ ଏ ଛୋଟ ୟୁଟ୍ୟୁବଟା ଧୀରେ ଧୀରେ ବଡ଼ ବଢ଼ତେ ଯିବା, ତାକି ଆଉ ମୁଇଁ ଆଉ ସୁନ୍ଦର ସୁନ୍ଦର ଭିଡ଼ିଓ ସବୁ ଆପଣମାନଙ୍କର ଆଗେ ପରିବେଷଣ କରିପାରିବି। ମୋର୍ ଆଖିନେ ବହୁତ ଅସମୟରେ ପୁରା ବହୁତ ବହୁତ ଅକୁହା କଥା ଅଛି, କାଁଜିକି ମୁଇଁ ବହୁତ ଜଣକେ ସାହାଯ୍ୟ କରବାର୍ ଲାଗି ଚାହେଁସି, ଯେନ୍ଟାକି ବହୁତ ଆଗରୁ ମୁଇଁ ସ୍ୱପ୍ନ ଦେଖିଥିଲି କି ମୁଇଁ କିଛି ଗୋଟେ କରବି। କରବି କହିଲେ ମୋର୍ ନିଜର୍ ଲାଗି ନୁହେଁ, ଯେନ୍ ଯେନ୍ ମା ବାପାକେ ଛୁଆ ଗିରା ଛାଡ଼ି ଦେସନ୍, ତାଙ୍କର୍ ସେମାନେ ବିଲ୍ଡିଂ ଘରେ ରହେସନ୍, କିନ୍ତୁ ଛୁଆ ଗିରାକେ ମା ବାପାକେ ଝାଟି ମାଟି ଘରେ ରଖି ଦେସନ୍, ମୁଇଁ ସେ ମା ସେ ବାପା ଲାଗି ପିଲାଟା କିଛି କରି ଭାବୁଥିବ ଚାହେଁସି। କି ତାଙ୍କର୍ ଆଖିନେ, ତାଙ୍କର୍ ଓଠନେ ମୁଇଁ ଖୁସି ଆନବାର୍ ଲାଗି ଚାହେଁସି। ବହୁତ ବହୁତ ଏନ୍ତା କୁହା କଥା ଅଛେ, ଯେନ୍ଟାକି ମୁଇଁ କହି ନି ପାରେ, ଆଜ୍ ନି କହେ। କିନ୍ତୁ ଯଦି ମୁଇଁ କେବେ ନା କେବେ ସକ୍ସେସ୍ ହେଇଗଲି ହେଲେ, ନିଶ୍ଚୟ ଆପଣମାନେ ଦେଖିପାରବେ ମୋର୍ ସକ୍ସେସ୍ ଆଉ ମୋର୍ ସକ୍ସେସ୍ ପଛେର ହାତ ଆପଣମାନଙ୍କର ହିଁ ଥିବା ବୋଲିକିନା ମୁଇଁ ଆଶା କରୁଛେଁ। ବହୁତ ଖୁସି ଲାଗ୍ସି ନା, ଯେତେବେଲେ ଆମେ ନିଜର୍ ପାଖୁ ନିଜର୍ ସକ୍ଷମରେ ଯଦି ଆମେ ଜନକେ କିଛି ହେଲ୍ପ କରିପାରୁଛୁ, କିଛି ବି ସାହାଯ୍ୟ କରିପାରୁଛୁ, ତ ବହୁତ ଖୁସି ଲାଗ୍ସି କି ହଁ, ମୁଇଁ କରିପାରଲି ଏଟା। ଆଉ ଅଲଗା ମାନଙ୍କର୍ ସାହାଯ୍ୟନୁ ସାହାଯ୍ୟ କରଲେ ଭଲ୍ ନି ଲାଗେ। ନିଜର୍ ହିସାବନେ ତୁମେ ଜନକର୍ ଓଠନେ ଖୁସି ଦେଇପାରୁଛ ତ ବହୁତ ହେ। ମକେ ତ ବହୁତ ଇଚ୍ଛା ଲାଗ୍ସି କି ମୁଇଁ ସେ ମା ବାପା ପାଖେ ପହଞ୍ଚି ପାରତିନ, ଯାହାର୍ ପାଖେ କେହି ନି ନା, ତାଙ୍କର୍ ପାଖେ ଯାଇକି ମୁଇଁ ବସିକି ଦୁଇ ପଦ କଥା ଲାଗି ପାରତିନ, ତାଙ୍କର୍ କିଛି ବି ସାହାଯ୍ୟ କରିପାରତିନ। ଭଗବାନକେ ମୁଇଁ ସବୁବେଲେ ପ୍ରାର୍ଥନା କରସିଁ କି ଭଗବାନ ମକେ ଏତେ ସକ୍ଷମ କରିଦଉନ୍ କି ମୁଇଁ ଆଜ୍ ନି ହେଲେ କାଲ୍ ଯାଇକିନା ରହିପାରବି। ମୁଇଁ ଗୁଟେ ଚାଷୀ ଘରର୍ ଝି ହାଏ, କିନ୍ତୁ ହଁ, ସତ୍ କଥା କି ମୋର୍ ମା ବାପା ମାନେ ଚାଷ୍ ନି, ମାନେ ଆଗରେ ଚାଷ୍ କରୁଥିନେ, କିନ୍ତୁ ଯେତେବେଲେ କେନ୍ ଟାଉନ୍ରେ ରହିଲେ, ସେତେବେଲୁ ଚାଷ୍ ବାସ୍ ନି କରି ଆଉ ମୋର୍ ବାହା ବି ବହୁତ ଜଲ୍ଦି ହେଇଗଲା। ତ ତାର୍ ଲାଗି ମୁଇଁ କିଛି କରି ନି ପାରିଛେଁ। କିନ୍ତୁ ଏଖେନ୍ ବି ମୋର୍ ବୟସ ଏତେ ବି ବଢ଼ିନି କି ମୁଇଁ କିଛି କରି ନି ପାରବି, ହେନ୍ତା ନି।